ବୁଆ, କାଁ ହେଲା ରେ? ଇଏ ହେ ବୁଆ ଗୋ, ମାଇଝି ବାଉରି ହେଇଗଲାନ। ହରେ କାଁ କରି ଭାଙ୍ଗୁଛୁ? କେଡ଼େ ସୁନ୍ଦର କୁର୍ତ୍ତ କୁର୍ତ୍ତ ହେଇକରି ଗାନା ଟିକେ ଶୁଣୁଥିଲି, ହେଲେ ମାଇଝି ଦେଖ ତ ଫାଲ ଫାଲ କରି ଭାଙ୍ଗି ଦେଲା ଯେ। କାହାର ଗାନା ଶୁନବାର ଅଛେ କାଁ ଯେ ମତେ କହ। ଖୋ, ଯେଭେ ଗାନା ଟିକେ ଶୁନମୁ ବୋଲେ ଇଏ ଟିଭିରେ ଆଡଭର୍ଟାଇଜ ଦେଲା ଲେଖେନ୍ ଡିଷ୍ଟର୍ବ କରସି। ବୁଆ, ଫ୍ରେଶ ଲାଗଲା ରେ। ସକାଲୁ ବେଲ୍ ବୁଡ଼େ ଯିଏ ପିଉଛେ ଥରେ, ତାହାକେ କେଭେ ବେମାର ହେଇ ନାଇଁ ପାରେ। ହେଥିର୍ ଲାଗି ମୁଇଁ ଢୁକେ ଢୁକେ ପିଇ ଦଉଛେଁ ହୋ, ହେଲେ ଗୁଟେ କଥା ଅଡୁଆ ହେଲା। ଏ ବୁଠି, ଚାଖନା ନାଇଁ ମିଲଲା ବୋ। ଶଲା ମଦ ଥିଲେ ଚାଖନା ନାଇଁ, ଆର୍ ଚାଖନା ଥିଲେ ମଦର ଦେଖା ନାଇଁ। ଚାଖନା ଥିଲେ ମୁଇଁ ବି ଢୁକାଟେ ପିଇଥିତି ଗୋ, ମୋର୍ ବନେ ଇଚ୍ଛା ଥିଲା। ହଁ ବୋ, କେତେ କାନ୍ଦୁଛ? କାହାର ଘରେ ଦେଶୀ କୁକୁରା କୁକୁରି ଅଛନ୍ କାଁ ଯେ କହ ତ, ଚୁରେଇ ଚୁରା ଆନମା ଆର୍ ଚାଖନା ବାଖନା ଟିକେ କର୍ମା। ଇତାକର୍ ଘରେ ତ ଅଛନ୍। ହେଁ, ତତେ କିଏ କହେଲା ବୋ? ହଏ ବୋ, ଅଛନ୍ ବୋଲେ କହିଦେ, ତୁଇ ବି ତ ଖାଇବୁ। ହଁ, ଆମର୍ ଘରୁ କୁକୁରା ଚୁରାବ ଆର୍ ମତେ ଟିକେ ନ ଦେବ ଆର୍ ତମେ ସବୁ ଜହ ଜହ ଖାଇବ ନି କାଁ? ହେନ୍ତା ପ୍ଲାନ୍ କରିଛ ତ ତମେ। ହେଁ, ଗଧାକେ ଝାଡ଼ି କରି ମୋର୍ ବୁଆକେ କହିଦେମି ବୋଲେ ତେତଲି ଝାଡ଼ ଛିଡ଼େଇ ଦେବା, ସୁର୍ ପାଇଛ ତ ତମେ। ଥରେ କାଁ ମୋର୍ ବୁଆର୍ ସନ୍ଧି ଆମର୍ ଘରକେ କନୁଆ ଆସିଥିଲେ ଯେ ମୋର୍ ବୁଆ କୁକୁରା ପିଟବାର୍ ଲାଗି ମନା କଲା, ବୁଝଲ ତ? ମୋର୍ ବୁଆ ବଢ଼େ ହକରିଆ, फंसेगा नहीं। ଦରକାର ନାଇଁ ବୋ, ଆମର୍ କୁକୁରା ଖାଇବାର ନାଇଁନ, ସେ କୁକୁରା ତମର୍ ଘରେ ଥାଉନ୍।